ଚାରି ଭାଇ ହେଲେ ଠୋଲ୍, ମାଡ଼ ମର୍ଦନ ହେଇ ରକତ ଝୋଲ୍। ତାର୍ ଅର୍ଥଟା କାଣା? ଚାରି ଭାଇ ହେଲେ ଠୋଲ୍, ମାର ମର୍ଦନ ହେଇକରି ହେଇଗଲେ ରକତ ଝୋଲ୍। ଆର୍ କୁକୁରା। କାଣା? କୁକୁଡ଼ା। କୁକୁଡ଼ାର ଚାରି ଭାଇ ଭେଟ ପଡ଼ଲେ, ତାକର ଭିତରେ ଝଗଡ଼ା ଲାଗିଥିଲେ ଆର୍ ରକତ ଝୋଲ୍ ହେଇଗଲେ। କାଁରେ ଲାଗବେ ହୋ, ମନେ ମନେ, ଏଟା କୁକୁଡ଼ା ମାନଙ୍କୁ ଘାଗା ଆମେ ଲଗାସୁଁ ବୋଲି ଲାଗସନ୍। ତାକର ନାଇଁ ଲାଗନ୍ ହେଥି, ଆର୍ ରକତ ଝୋଲ୍ ନାଇଁ ହୁଅନ୍। ଆମେ ନୂଆଖାଇ ନନୀ, ନୂଆଖାଇ ନନୀ, ନୂଆଖାଇ ନନୀ। ବର୍ଷା ମାଝୀ ଆସିଛନ୍ ରେଙ୍ଗାଲିରୁ। ବେଷ୍ଟ ଅଫ୍ ଲକ୍ ବନି, ଭଲସେ ଆନ୍ସର୍ ଦେବ। ମୋର୍ ପହେଲା କ୍ୱେଶ୍ଚନ୍ ପଡ଼ିଯାଉ। କ୍ୱେଶ୍ଚନ୍ ହଉଛେ, ଟିଟଲାଗଡ଼ ନୁହେଁସେ ନନୀ, ତତଲାଗଡ଼ରେ ନନୀ, 50 ଡିଗ୍ରୀ ହିଟ୍ ହେଇଯିବୁ, ନୁରି ବୁଲବୁ ପାନି, ହାୟ ଜୁଗନି ଜୁଗନି। ଇ ଗୀତ କିଏ ଗାଇଥିଲେ ଆର୍ ଇ ଗୀତ ଗାଇବାର ଅର୍ଥଟା କାଣା? ଟିଟଲାଗଡ଼ ନୁହେଁସେ ନନୀ, ତତଲାଗଡ଼ରେ ନନୀ। ଇଟା ତତଲାଗଡ଼ ନନୀ, 50 ଡିଗ୍ରୀ ହିଟ୍ ହେଇଯିବୁ, ନୁରି ବୁଲବୁ ପାନି, ହାୟ ଜୁଗନି ଜୁଗନି। ଇ ଗୀତଟା କେନ୍ ସିଙ୍ଗର ଗାଇଥିଲେ, କେନ୍ ଗାୟକ ଗାଇଥିଲେ, ଆଉ ଏଟା କାହିଁ ଲାଗି ଗାଇଥିଲେ? ନାଇଁ ଜାନି। ନାଇଁ ଜାନି? ଗୀତ ଶୁନିଛ? ସାର୍, ଏଇ ନୂଆଟା ଶୁନିଛେଁ। ହେଁ? ନୂଆଟା ଶୁନିଛେଁ, ଜୁନାଟା ନାଇଁ। ନୂଆଟା କେନ୍ଟା କହ ତ? ତତଲାଗଡ଼ର ମଧୁମାଲତୀ। ମଧୁମାଲତୀ, ଏଟା ତ ଆମେ ଗାଇ ସାଇଲୁନ। ଏଟା ଆର୍ ଗୁଟେ ଗୀତ ଅଛି, ହିଟ୍ ଗୀତ ଅଛେ। ଇ ଗୀତର ଗାୟକ ହଉଛନ୍ ପ୍ରସିଦ୍ଧ ଗାୟକ ପଙ୍କଜ ଜାଲ। ହେଲା? ଆଜ୍ଞା। ଆଉ ଇଟା କାହିଁ ଲାଗି ଗାଇଛନ୍ ଜାନିଛ? ଏବେ ତ ବେଶୀ ନାଇଁ ନ, ପଶ୍ଚିମ ଓଡ଼ିଶା କାଣା ଓଡ଼ିଶାରେ ସମକର୍ନୁ ଖରା ଦିନେ ବେଶୀ ଗରମର ସହର, ମାନେ ହିଟ୍ ହେସି ବଏଲେ ସେଟା ଟିଟଲାଗଡ଼। ସେନେ ଏନ୍ତା ବି ଦେଖେଇଥିଲେ ଯେ ବାହାରେ ତାୱାରେ ଅଣ୍ଡା ରଖିଦେବ ବଏଲେ ଆମଲେଟ୍ ହେଇଯାଉଥିଲା। ସେଥିର୍ ଲାଗି ସେନେ କହୁଥିଲେ, ଗୁଟେ ଝିଅ ଯଦି ଆଉଛେ, ଇ ଟିଟଲାଗଡ଼ଟା ଏତ୍କି ଡିଗ୍ରୀ ଯେ 50 ଡିଗ୍ରୀ, ମାନେ 50 ଡିଗ୍ରୀ ଉପରେ ଇତାର ଗରମ ଯେ ପାନି ଖାଲି ପିଇବାର୍ ଲାଗି ଇଚ୍ଛା ଲାଗ୍ସି, ନୁରି ବୁଲବୁ, ମାନେ ଖୁଜି ବୁଲବ ପାନି ଖାଲି। ହାୟ ଜୁଗନି ଜୁଗନି ବୋଲିକିରି ଗୁଟେ ହିନ୍ଦୀ ୱାର୍ଡଟେ ମିଶେଇଥିଲେ, ଏଟା ସମୀର ନାଗ ମ୍ୟୁଜିକ୍ କରିଥିଲେ, ହେଥିର୍ ଲାଗି ବୋଲିକିରି ଗୀତ ଗୁଆ ହେଇଥିଲା। ଓକେ? ହଁ, ଓକେ। ଠିକ୍ ଅଛେ। ଚାରି ଭାଇ ହେଲେ ଠୋଲ୍, ମାଡ଼ ମର୍ଦନ ହେଇ ରକତ ଝୋଲ୍। ତାର୍ ଅର୍ଥଟା କାଣା? ସେଟା କାଣା କି କହେସନ୍? ଚାରି ଭାଇ ହେଲେ ଠୋଲ୍, ମାର ମର୍କଟ ହେଇକିରି ହେଇଗଲେ ରକତ ଝୋଲ୍। ଆର୍ କୁକୁରା। କାଣା? କୁକୁଡ଼ା। କୁକୁଡ଼ାର ଚାରି ଭାଇ ଭେଟ ପଡ଼ଲେ, ତାକର ଭିତରେ ଝଗଡ଼ା ଲାଗିଥିଲେ ଆର୍ ରକତ ଝୋଲ୍ ହେଇଗଲେ। କାଁରେ ଲାଗବେ ହୋ, ମନେ ମନେ, ଏଟା କୁକୁଡ଼ା ମାନଙ୍କୁ ଘାଗା ଆମେ ଲଗାସୁଁ ବୋଲି ଲାଗସନ୍। ତାକର ନାଇଁ ଲାଗନ୍ ହେଥି, ଆର୍ ରକତ ଝୋଲ୍ ନାଇଁ ହୁଅନ୍। ଆର୍ ଚାରି ଭାଇ ଫେର୍ କୁକୁଡ଼ାର କେନ୍ଟା, ବଏଲର, ଦେଶୀ, ଗଞ୍ଜା, କେନ୍ଟା? ନାଇଁ ଜାନି? ନାଇଁ। କହିଦିଅ। ପାନ୍। ପାନ୍, ପାନ୍, ପାନରେ କାଣା କାଣା ହେସି? ଚୁନ ଲାଗ୍ସି, ଖଏର ଲାଗ୍ସି, ଗୁଆ ଦେବ, ଆର୍ କାଣା କାଣା ଦେବ, ଆର୍ ଖାଇଦେବ ବେଲେ, ଚାବି ଦେବ ବେଲେ କେନ୍ତା ହେସି? ସାର୍, କେବେ ପାନ୍ ନାଇଁ ଖାଇ, ନାଇଁ ଜାନି। ହଁ, ନାଇଁ ଖାଇ। ମୁଇଁ ନାଇଁ ଖାଇ ବୋଲି ନାଇଁ କହେନ୍ ସାର୍, ଇଟା ତ ମହା ମୁସ୍କିଲ। ଖାଇ ଦେଖବ ଘେ, ଟୁଣ ଲାଲ ହେଇଯାଏସି। ହଁ, ଲାଲ ହେଇସି, ରକତ, ମାନେ ଚାରି ଭାଇ ହେଲେ ଠୋଲ୍, ଆର୍ ମାଡ଼ ମର୍ଦନ ହେଇକିରି ସେନେ ଚାବି ଚୁବାକିରି ଭିତରେ ହେଲେ ରକତ ଝୋଲ, ପାନ୍ ଆଏ। ଆଘ କାଲେ ଘର୍ ମାନକେ ଦୁଇ ତିନିଟା ବାଡ଼ି ରଖୁଥିଲେ, ସେ ବାଡ଼ି ମାନକର୍ ନାଁ କାଣା? ଆଉଥରେ କହିବେ? ଆଘ କାଲେ ଘର୍ ମାନକେ ଦୁଇ ତିନିଟା ବାଡ଼ି ରଖୁଥିଲେ, ସେ ବାଡ଼ି ମାନକର୍ ନାଁ କାଣା? ବାଡ଼ି, ବାଡ଼ି ଗୁଟେ ଗୁଟେ ଠେଙ୍ଗା ମାନେ ରଖୁଥିଲେ। କହିଦେଲେ। ସେଟାକେ କାଣା କହେସନ୍? ବାଡ଼ି କହେସନ୍। ବାଡ଼ି କହେସନ୍। ସମ୍ବଲପୁରୀରେ କାଣା କହେସନ୍? ସାର୍, ବାଡ଼ି ହିଁ କହେସନ୍। ବାଡ଼ି ହିଁ କହେସନ୍। ଆଉ କେତେଟା ଆମେ ଆଉ ଯୁଡ଼େ ନାଁ କହୁଛୁଁ। ଆଉ ଯୁଡ଼େ ନାଁ କହ। ମୁଇଁ ଗୁଟେ ଅଲରେଡ଼ି କହିଦେଲି ନ। ଗୁଟେ, ଆଟଲିଷ୍ଟ ଗୁଟେ ନାଁ କୁହ। ନାଇଁ। ମେହରା, ମେହରା। ପାଚେନ୍। ହେଲା? ସାର୍। ହଁ। ଠିକ୍ ଅଛେ। ତମକୁ ଏବେ ଆମେ ଗୁଟେ ପୁରୁଣା ଜିନିଷ୍‌ର ଫଟୋଟେ ଦେଖାମୁ, ଜିନିଷ୍‌ର। ସେଟା ଦେଖବ, ଧୀରେ ଧୀରେ ସେଟା ଲୁକାୟିତ ହେଇଯାଉଛେ। ତ ଏବେ ସ୍କ୍ରିନ୍‌ରେ ଦେଖ, ଗୁଟେ ଏ ଦେଖ, ଇଟାକେ କାଣା କହେସନ୍? ବହୁତ ସହଜିଆଟା। ସାର୍, ଢେକି। ହଁ, ଢେକି। ଏବେ କହେଲ, ସେ ରଞ୍ଜାକେ ଢେକି ବୋଲୁଥିଲେ। ତମେ ଯାହା ହଉ, ଢେକିକେ ଢେକି କହେଲ। ଠିକ୍ ଅଛେ, ତମେ ଦେଇଛ ସିଙ୍ଗିଂ ବୋଇଲେ ଡାଇରେକ୍ଟ ଗୁଟେ ଗୀତଟେ, ସୁନ୍ଦର ଗୀତଟେ, ସମ୍ବଲପୁରୀ ଗୀତଟେ ଗାଇଦିଅ। ସାର୍, କୀର୍ତ୍ତନ ଚଲବା? ନା, କୀର୍ତ୍ତନ, ହଁ, ପୁରା ଦୌଡ଼ବା। ବାଜୁଛେ, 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 ଖୋଲର ସାଙ୍ଗେ।